ଶୁଣ ଭାଇମାନେ, ମନ କାନ ଦେଇ, ଗାଉଛେଁ ଟୁକେଲ୍ ପୁରାଣ। ଭୁଲ ଥିଲେ ଭାଇ କ୍ଷମା କରିଦେବ, ତମକୁ ମୋର୍ କୋଟି ପ୍ରଣାମ। ଟୁକେଲ୍ ମାନକର୍ ଚେହେରା ଦେଖି ରେ ମୋର୍ ଭାଇ, ଭଲ୍ ପାଏସ ଜୀବନ ଦେଇ କରି। ତମନୁ ହ୍ୟାଣ୍ଡସମ୍ ଟେ ପିଲାଟେ ପାଏଲେ, ତମକୁ ତ ଦେବେ ନ ଛାଡ଼ି ନାନା। ଟୁକେଲ୍ ଜାତିଙ୍କର ଭରସା ନାଇଁ ରେ, ବାରଟା ନେ ବାର କଥା। ଭିତରେ ଭିତରେ କେତେ ପିଲା ପଟେଇଥିବେ, ବାହାରେ ନ ପାଅ ଦେଖା। ଭାଇମାନେ, ଟୁକେଲ୍ ଜାତିଙ୍କର ଅଛେ ଗା ଗୁଟେ ଚଲନ। ଫୋନ୍ କରି କରି କଥା ହେଉଥିବେ, କହେବେ ରିଚାର୍ଜ ନାଇଁ ନ। ପରେ କହେବେ ତମକୁ ରେ ମୋର୍ ଭାଇ, ଟଙ୍କା 1000 ଦେଇଥିବ ନ। ମନ ତ ଥିଲା ନ, ମୋର୍ ମା ନେଇଗଲା, ଇହାଦେ ମନ ନାଇଁ ନ। ତାପରେ କହେବେ ତମକୁ ରେ ମୋର୍ ଭାଇ, ଫୋନ୍ ମୋର୍ ନସିଗଲା ନ। ଫୋନ୍ ଆନି ଦେଲେ କଥା ତ ମୁଇଁ ହେମି, ନାଇଁ ହେଲେ ନାଇଁ ହୁଏ ନ। ତାପରେ କହେବେ ତମକୁ ରେ ମୋର୍ ଭାଇ, କାଲକେ କାଏ ଭେଟି ଆଏବ। ଉସତ୍ ହେଇକରି ତୁମେ ରେ ମୋର୍ ଭାଇ, ହ୍ୟାଣ୍ଡସମ୍ ହେଇକରି ଯିବ। କିଛି ଦିନ ଗଲା ପରେ ରେ ମୋର୍ ଭାଇ, କହେବେ ବିହା ହେମି ନ। ବିହା ଖବର ଶୁନି ତୁମେ ରେ ମୋର୍ ଭାଇ, ପିଇବାଟା ଆରମ୍ଭ କରବ ନ। ଜିନ୍ଦଗି ବରବାଦ ହେଲା ନ। ପଡ଼ିବ ଏନ୍ତା ଫାନ୍ଦେ ଯେ, ତୁମେ ନ ପଡ଼ିବ ଏନ୍ତା ଫାନ୍ଦେ ଯେ। କଥା ଶୁନ ରେ ଭାଇମାନେ, କଥା ଶୁନ ରେ ଭାଇମାନେ। ଏତା ପହରିଆ ତ କାଁ କରବେ, ଆଜି ଗୁଟେ ଏନ୍ତା ପରିସ୍ଥିତି ଗୁଟେ ମତେ ହେଇଯାଇଛେ ଯେ ଆଜକେ ମୁଇଁ ଗୁଟେ ସିଙ୍ଗର ଏ, ଯିଏ କରି ଗୀତ ମାନେ ବି ଗାଉଥିଲି। ତ ଆଜି ମୋର୍ ଏନ୍ତା ଗୁଟେ ଅସୁବିଧା ହେଇଯାଇଛେ ଯେ ମୁଇଁ ଯେଇ ନି ପାରବାର୍। ଫେର୍ ବି ମୋର୍ କଲା ପ୍ରତି ଗୁଟେ ନିକେ ବହୁତ ମୋର୍ ଗୁଟେ ଆଦର୍ଶ ଅଛେ। ମୁଇଁ ଯେନ୍ତା କି କିଛି ଗୀତ ଗୁଟେ ଗାଇକରି ଲୋକକେ ଶୁନାବା ଲାଗି ମୋର୍ ଗୁଟେ ବହୁତ ସଉକ୍ ଏ। ତ ସେଥିର୍ ଲାଗି ଆଜି ମୁଇଁ ଯିଏ କରି ରେକର୍ଡିଂ କରିକି ଶୁନେଇ ନି ପାରଲେ ଯେ କାଁ ହେଲା, ଆଜି ସାଧା ରେକର୍ଡିଂ କରି କରି ବି, ସାଧା ସୁଟିଂ କରି କରି ବି ମୁଇଁ ଲୋକକେ ଶୁନାବା ଲାଗି ଚାହୁଁଛେଁ। ତ ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର କରବେ ଆର୍ ସବସ୍କ୍ରାଇବ୍ କରବେ।